ଜୁହାର ସମସ୍ତଙ୍କୁ। ତ ମୁଇଁ ଆଜି ନୂଆ ରେସିପିଟେ ଆନିଛେଁ, ଯେନ୍ଟାକି ଭେଣ୍ଡି କରଡି ବେସର। ଆଉ ଏଟା ବହୁତ ହି ସିମ୍ପଲ୍ ରେସିପିଟେ ଆମର ଓଡ଼ିଆ ଫ୍ୟାମିଲିର। ଆମେମାନେ ଖାଏସୁଁ। ଆଉ ଏଟା ମୁଇଁ ଭେଣ୍ଡିକେ ଧୁଇ କରି କାଟିଦେଲିନ ଲମ୍ବା ଲମ୍ବା, ପତଲା ପତଲା କରି। ଆଉ ଏଟା ନେଇଛେଁ କରଡି, ଯେନ୍ଟାକି ମୁଇଁ ପ୍ରିଜର୍ଭ କରି ରଖିଥିଲି ଫ୍ରିଜରେ। ଆଉ ଏନ୍ତା ଆପଣ ବି ଏନ୍ତା ଫ୍ରିଜରେ ପ୍ରିଜର୍ଭ କରି ରଖିପାରବେ କରଡିକେ, ବର୍ଷେ ବର୍ଷେ ଉପରେ ଯାଏସି, ବହୁତ ବଢ଼ିଆ, ସ୍ମେଲ୍ ବି ନି ହୁଏ, ଖରାପ ବି ନି ହୁଏ। ଆଉ ଏଟା ପ୍ୟାନ୍ ନେଇଛେଁ ମୁଇଁ, ଯେନ୍ଟାକି ଭେଣ୍ଡି ଭାଜବାର୍ ଲାଗି। ଏଟା ଭେଣ୍ଡିକେ ଭାଜି ନେମା ଆମେ। ଆଉ ଏଥିରେ ଦେମା ନୁନ୍ ଟିକେ, ଯେନ୍ଟାକି ତାର ଅଠାଲିଆ ଅଂଶ ଥିସି, ସେଟା ଏଥିରେ ପଲେଇଯିବା, ଭେଣ୍ଡିରେ ଭାଜି ହେଇଯିବା ଭଲସେ। ଆଉ ଏନ ମସଲା କରବାର୍ ଲାଗି ଦେଖୁନ୍ ନେଇଛେଁ ସୁରସୋ, ଯେନ୍ଟାକି ଧୋବ୍ ସୁରସୋ, କଲା ସୁରସୋ, ଜିରା ଆଉ ଲେସୁନ୍, ଅଦା, ମିର୍ଚା। ମିର୍ଚା ଆପଣଙ୍କର୍ ହିସାବେ ଆପଣ ନେଇପାରବେ। ଦେଖୁନ୍, ଏନ ଭେଣ୍ଡି ଭାଜି ହେଇ ଯାଇଥିଲାନ, ଆଉ ଏଟାକେ ରଖିଦେମା ପ୍ଲେଟ୍ ଗୁଟେ ସାଇଡ଼୍ରେ। ଆଉ ସେହି ପ୍ୟାନ୍ରେ ଦେମା ଆମେ କରଡି। କରଡିକେ ଭଲସେ ଧୁଇ କରି ଆପଣ ସେଟାକେ ପାନି ଚିପୁଡ଼ି ଦେବେ ପୁରା ଶୁଖା କରି, ଆଉ ସେଟାକେ ଭାଜି ନେମା ଏନ। ତ କରଡି ଭାଜି ହେଇଗଲାନ, ଏଟା ଭାଜି ହେଲେ ସେଟା ରଖିଦେମା। ଆଉ ଆମେ ନେମା କଡ଼େଇ, ଯେନ କି ଆମେ ତରକାରୀ ବନାମା। ତେଲ୍ ଦେମା, ତେଲ୍ ଗରମ୍ ହେଲା ପରେ ଇନ ଦେମା ଜିରା, ସୁରସୋ। ଜିରା ସୁରସୋ ଫୁଟିଗଲା ପରେ ଇନ ଦେମା ଭୃସଙ୍ଗ ପତ୍ର, ମିର୍ଚା, କଞ୍ଚା ମିର୍ଚା। ଆପଣଙ୍କର ହିସାବେ ଆପଣ ମିର୍ଚା ନେଇପାରବେ, ନହେଲେ ସ୍କିପ୍ ବି କରିପାରବେ। ଇନ ଦେମା ପିଆଜ୍, ପିଆଜ୍ ଟିକେ ଭାଜି ହେବା। ପିଆଜ୍ ଇନ ଭାଜି ହେଇଗଲାନ ଦେଖୁନ୍। ତାପରେ ଇନ ଆମେ ଦେମା ବେସିକ୍ ମସଲା, ଯେନ୍ଟାକି ହଲ୍ଦି, ମିର୍ଚା ଗୁଣ୍ଡ, ଆଉ ଇନ ମୁଇଁ ନେଇଛେଁ ଧନିଆ ପାଉଡର୍ ଟିକେ। ଆଉ ଆପଣ ଇଟା ଧନିଆ ପାଉଡର୍ ନେଲେ ବି ହେବା, ନାଇଁ ନେଲେ ବି ଆପଣଙ୍କର ହିସାବେ ଆପଣ ଆପଣଙ୍କର ମସଲା ଚଏସ୍ରେ ଆପଣ ନେଇପାରବେ। ଇନ ବେଶୀ ଶୁଖା ମସଲା ଯେହେତୁ ଇନ ବେଶୀ ନି ଭାଜୁନ। ତାପରେ ଆମେ ଯେନ୍ ପେଷ୍ଟ କରିଥିଲା, ସେଟା ଦେମା ଆମେ ଇନ ମସଲା, ଆଉ ଏଟାକେ ଭଲସେ ଆମେ ଘାଣ୍ଟି ଦେମା। ଆଉ ସୁରସୋ ଦିଆହେଇଛେ, ଯୋଉ ସୁରସୋ ବେସର କରାହଉଛେ, ସେନ ଇନ ଆମେ ବେଶୀ ନି କଷୁନ, ଇନ ଦେମା ଆମେ ଟମାଟୋ। ତ ମୁଇଁ ଇନ ଟମାଟୋ ଆଉ ଧନିଆ ପତ୍ତାକେ ପେଷ୍ଟ କରିନେଇଛେଁ, ଆଉ ଇନ ଦେଇଛେଁ। ଆମେ ନୁନ୍ ଦେମା, ସ୍ୱାଦ ଅନୁସାରେ ନୁନ୍। ଆଉ ଏଟା କଷମା ଆମେ, ଯେହେତୁ ପାତଲଘଣ୍ଟା ଦିଆହେଇଛେ, ମସଲା ସାଙ୍ଗେ କଷି ହେବା ଏକା ସାଙ୍ଗେ। ଆଉ ଟିକେ ପାନି ଦେଇଛେଁ ମୁଇଁ ତାର୍ ପରେ, ଯେନ୍ଟାକି ମସଲା ନି ଲଟକିବା। ଆଉ ଏଟାକେ ଢାଙ୍କି ଦେମା, ମସଲା ଯେନ୍ତା ଟିକେ କଷି ହେଇଯିବା। ଦେଖୁନ୍, ଇନ କଷି ହେଇଗଲାନ ମସଲାଟା। ଆଉ ଏବେ ଆମେ ଯେନ୍ ଦେଖୁନ୍, ବହୁତ ଭଲ ଭାବେ କଷି ଗଲାନ। ଆଉ ତାର ଯେନ୍ ମସଲାର ତେଲ୍ ଅଂଶ ବି ବାହାରିଲାନ। ତାପରେ ଆମେ ଯେନ୍ ଭେଣ୍ଡି ଆଉ କରଡି ଯେନ୍ ଭାଜିକରି ରଖିଥିଲା, ସେଟାକେ ଆମେ ଇନ ଦେଇଦେମା ମସଲାରେ। ଆଉ ଏଇଟା ଭଲ୍ ଭାବେ ମିଶେଇଦେମା, ଆଉ ମିଶେଇଦେମା ଆଉ ଏଇଟା ଯେନ୍ତା କଷି ହେଇଯିବା ଭଲସେ, ମାନେ ସବୁ ତାର୍ ମସଲା ନୁନ୍ଟା ଯେନ୍ତା ଭେଦବା ଏଇ ଭିତରକେ, ସେନ୍ତା ହିସାବେ ଟିକେ 5-10 ମିନିଟ୍ କଷମା ଏଟା ଲୋ ଫ୍ଲେମ୍ରେ। ଆଉ ଏଟା ବେଶୀ ଏନ୍ତା ନି ଘାଟବେ, ବେଶୀ ଘାଟଲେ କିନି ଭେଣ୍ଡିଟା ଫେର୍ ବିଦିରି ଯିବା। ଏନ୍ତା ଟିକେ ଟିକେ ଉପର୍ ଉପର୍ ଟିକେ ଘାଣ୍ଟି କରି ଏଟାକେ ଢାପିଦେବେ 5 ମିନିଟ୍ ଲାଗି, ଯେହେତୁ ପୁରା ସବୁ ମିଶିଯିବା ଯେନ୍ତା ମସଲାଟା। ଢାପିଦେମା ଆମେ ଏନ। ତାପରେ ଦେଖୁନ୍, ଏଟା କେନ୍ତା ସବୁ ମସଲା ସବୁ ଆଉ ମିକ୍ସ ହେଇଗଲାନ, ତାର୍ ମସଲାର ତେଲ୍ ବି ବାହାରି ଗଲାନ ସବୁ। ତ ଆମେ ଇନ ଦେମା ତାପରେ ପାନି। ପାନି ଆପଣ ଇନ ବେଶୀ ନାଇଁ ଦେବେ, ଯେହେତୁ ଆମେ ବେସାର୍ କରୁଛୁଁ, ତ ବେସାର୍ ତୁନ୍ଟା ଚୁଚୁପା ରହେଲେ ହିଁ ଭଲ୍ ଲାଗ୍ସି, ଆଉ ବେଶୀ ଝୁଲିଆ ହେଲେ ଭଲ୍ ନାଇଁ ଲାଗେ। ତ ଇନ ମୁଇଁ ବହୁତ କମ୍ ପାନି ଦେଇଛେଁ। ଦେଖୁନ୍, ବହୁତ କମ୍ ପାନି ଦେଇଛେଁ, ଯେନ୍ଟାକି ଟିକେ ସବୁଆଡ଼େ ଫୁଟି ପାରବା ଯେନ୍ତା, ଆଉ ବେଶୀ ଟାଇମ୍ ନି ଲାଗେ ଏଇଟା। ସବୁକେ ମିଶେଇଦେମା। ସବୁକେ ମିଶେଇ ଦେଲା ପରେ ଆମେ ଇନ ଢାକିଦେମା ଏଟାକେ, ଫୁଟବା ଯେହେତୁ ଟିକେ 5 ମିନିଟ୍ ଲାଗି। ଦେଖୁନ୍, ଇଟା ଫୁଟି ଗଲାନ, ଆଉ ବେଶୀ ଟାଇମ୍ ନି ଲାଗେ, ଇଟା ହେଇଗଲାନ ଦେଖୁନ୍। ତାପରେ ମୁଇଁ ଇନ ଧନିଆ ପତର୍ ଟିକେ ଉପରେ ପକେଇ ଦଉଛେଁ। ବହୁତ ଭଲ୍ ଲାଗ୍ସି ଇଟା, ଆପଣ ଗରମ ଗରମ ଭାତ୍ ସାଙ୍ଗେ ଖାଇପାରବେ, ରୁଟି ସାଙ୍ଗେ ବି ଖାଇପାରବେ। ଆଉ ଯେହେତୁ ବେସାର୍ ତୁନ୍ ଏ, ଆଉ ବେସାର୍ ଯାହା ଯାହାକୁ ପସନ୍ଦ ବେସାର୍ ତୁନ୍, ତ ଇଟା ବହୁତ ବଢ଼ିଆ ତୁନ୍ ଏ। ଭେଣ୍ଡି କରଡି ବେସାର୍ ବହୁତ ଭଲ୍ ଲାଗ୍ସି। ଆଉ ଆପଣ ବି ଏନ୍ତା ଟ୍ରାଏ କରୁନ୍ ଆଉ ଖାଉନ୍, ଟେଷ୍ଟ କରୁନ୍, କେନ୍ତା ଲାଗଲା ଯେ ମତେ ଜଣାବେ। Thank you for watching. Thank you.